ଜୁହାର। ସେ ବିସ୍ଥାପିତ ଅଞ୍ଚଲକେ ଖୁଜଲା ଭିତରେ ବାରପୁରଗିଆ ପଞ୍ଚାୟତର ଢେକାପାଲି ଗାଁକେ ଆମେ ପହଞ୍ଚିଛୁଁ। ସେ ମେଟ୍ ମହୁଲକେ ଚିହ୍ନୁଥୁନୁ, ଦେଖୁଥୁନୁ, ଇନେ ଲୋକଟେ ବି ନାଇଁନ ଆରୁ ସବୁ ଗାଁ ଛାଡ଼ି ବିସ୍ଥାପିତ ହେଲେନ, ତାକର୍ ଜନମ୍ ମାଏଟ୍‌କେ ଛାଡ଼ି। ବଢ଼ା ଦୁଃଖ ଲାଗୁଛେ। ଇନର୍ ସେ ଲୋକମେନକୁ ନୁରବାରଟା, ପାଏବାରଟା, ଇନେ କେନ୍ତା ଥିଲା ଚିହ୍ନା, କେନ୍ତା ଚଲୁଥିଲେ, ସେ ମେଟ୍ ମହୁଲରେ କେନ୍ତା ଜିଉଁଥିଲେ, ସେ ମୁନୁଷ୍‌ମେନକୁ ଖୁଜମୁ ବେଲେ ମହା ନଡ଼ୁଆ। ତ ଆଜ୍ଞା ଜଣେ ଇ ବାଟୁ ସାଇକଲ ଥି ଯାଉଥିଲେ, ସେ ଆଜ୍ଞା ଜଣେକୁ ଖାଲି ପାଇଥିନୁ, ଜଣେ ମୁନୁଷ୍‌କେ ଖାଲି ଦେଖିଥିନୁ। ଇନର୍ ମେଟ୍‌ର, ଇନର୍ ଜୀବନ ଜୀବିକାର କଥା କହୁଥିଲେ ସେ ଆଜ୍ଞା। ସେ ବି ହୁରୁତ୍ ଫଟା କଥା କହୁଥିଲେ। ଯେନ୍ ଭାଇଚାରାଟେ ଥିଲା, ଯେନ୍ ଭାବଟେ ଥିଲା ଗାଁର୍ ମାଟି, ଯେନ୍ ମାଟି ଜିଉଁଥିଲେ, ଯେନ୍ ମାଟି ପିତୃପୁରୁଷର ଅର୍ଜିଲା ମାଟି, ସେ ମେଟ୍‌କେ ଛାଡ଼ି ଯାଇଛୁଁ ବୋଲି କହୁଥିଲେ। ତ ଆଜ୍ ସେ ଢେକାପାଲି ଗାଁ ମେଲା ପଡ଼ିଛେ, ସବୁ ଘର୍ ଦୁଆର୍ ଢସ୍କି ସାରଲେନ କି। ତ ଚାଲୁନ୍ ଦେଖମା ଢେକାପାଲି ଗାଁ। ବାରପୁରଗିଆ ପଞ୍ଚାୟତ ଢେକାପାଲି ଗାଁ ଆଜ୍ ମେଲା ପଡ଼ିଛେ। ଘର୍‌ମାନେ ନାଇଁନ, ବର୍ଷେ ହେଲାନ ଗାଁ ଛାଡ଼ଲେନ। ଆମେ ବହୁତ୍ ଚେଷ୍ଟା କନୁ ଇନର୍ ଲୋକ୍ ବାକ୍ ସାଙ୍ଗେ, ଇନର୍ ମେଟ୍ ମହୁଲର୍ ସାଙ୍ଗେ କଥା ହେବାର୍ ଲାଗି, ଚିହ୍ନବାର୍ ଲାଗି, ହେଲେ ସେ ଢେକାପାଲିର୍ ଗାଁ, ଗାଁ ହେଇ ନାଇଁନ, ସଭେ ଯାକର୍ ଭିଟା ମାଏଟ୍ ଛାଡ଼ି ପଲେଇ ଗଲେନ, ପଲେଇ ଗଲେନ। ଇନର୍ ଲୋକ୍ ବାକ୍ ଖୁଜଲା ଭିତରେ ଆଜ୍ଞା ଜଣେକେ ପାଇଥିନୁ, ସାଇକଲେ ଯାଉଥିଲେ ସେ ବାଟୁ, ତ ତାକର୍ ସାଙ୍ଗେ ଦୁଇ ପଦ୍ କଥା ହେଇଛୁଁ। ସେ ଆଦାନ ପ୍ରଦାନ ଭାବ ଭିତରେ, ଦୁଃଖ ସୁଖ ଭାବ ଭିତରେ ଯେନ୍ କଥାମାନେ କହେଲେ, ଗାଁକେ ସୁରତା କରି ବଢ଼ା ଦୁଃଖ ଲାଗଲା, ସୁରତା ଲାଗଲା। ସେ ଗାଁ ଆଏଜ୍ ବୁଡ଼ି ଅଞ୍ଚଲ ଲୟର ସୁକତେଲ ପ୍ରକଳ୍ପ ଥି ବୁଡ଼ି ଯାଉଛେ। ଇଠାନୁ ପାଖାପାଖି 3-4 କିଲୋମିଟର ନଏଦ୍ ହଉଥିବାର ହେତୁ ଇନେ ପାଖୁ ଯାଉଛେ ଶାଗ୍ ଖାଇ ଜୋର୍। ଶାଗ୍ ଖାଇ ଜୋର୍ ଟୁଡ଼ବା ବୋଲି ଆମେ ଅନୁମାନ କର୍ମା, ସେଥିର୍ ଲାଗି ଢେକାପାଲି ବୁଡ଼ି ଯାଉଛେ, ବିସ୍ଥାପିତ ହେଇଛନ୍, ସବୁଦିନର୍ ଲାଗି ଗାଁ ଛାଡ଼ି ଦେଇଛନ୍। ସୁରୁଟେ ଢେକାପାଲି, ଢେକାପାଲି ବେଲେ ପାଖର୍ ଆଖର୍ ସମସ୍ତେ ଜାନସନ୍, ହେଲେ ସରକାରୀ ହିସାବେ କୁଟେନଶିଲା ଆଧାର କାର୍ଡ ସିଟ୍ ଖତେନ୍ ଥି କୁଟେନଶିଲା ହେଇଅଛେ। ଇନେ ବଢ଼େ ବଢ଼େ ଚଟାଏନ୍ ଥିଲା, ସେନେ ଢେକି ଆରୁ କୁଟେନ୍ ଥିଲା ବୋଲି କୁଟେନଶିଲା ବୋଲି ଇ ଗାଁ ସୃଷ୍ଟି ହେଇଛେ ବୋଲି ସେନର୍ ପୁରଖା ଲୋକ୍ କହେସନ୍। ଆମେ ଅତାପତା ଖୋଜ୍ ଖବର୍ କନୁ ଗାଁର୍ ଐତିହ୍ୟକେ ଖୁଜବାର୍ ଲାଗି, ତ ସେନର୍ ଆଜ୍ଞାମାନଙ୍କର୍ ନେ ଯୋଗାଯୋଗ କଲା ପରେ ମିଲିଥିଲା। ଇନର୍ ଆଜ୍ଞା ଝନେ କହେସନ୍ ଯେ ଇଟା ଢେକାପାଲି। ହଁ। ଢେକାପାଲିରେ ଆମେ ଇହାଦେ ବୁଲୁଥୁନୁ, ଗୁଠେ ଘର୍ ଦୁଆର୍ ନାଇଁନ, ସବୁ ଢସ୍କି ସାରଲେନ। ତାରପରେ କେନ୍ ଲୋକ୍ ଗୁଟେକେ ବି ଭେଟବାରଟା ମହାନଡୁଆ। ଆପଣ ସାଇକଲ ଧରିକରି ଇଟା ବାହାରିଥିଲେ କେନ୍ ଆଡ଼େ, କେନ୍ ଆଡ଼େ ଯାଉଛନ୍ ଆପଣ? ଇ ଗାଁର୍ କେଁ? ହଁ, ଇ ଗାଁରେ। ଆପଣଙ୍କର ନାଁ? ବିଭୀଷଣ ବରିହା। ବିଭୀଷଣ ବରିହା। ହଁ। କେଭୁ ଇଟା ବିସ୍ଥାପିତ ହେଲେନ ଏ ଗାଁର ଲୋକ୍? ହେଇଗଲାନ, ଗଲା ଅଷାଢ଼। ଅଷାଢ଼ୁ ପଲାଲେନ? ହଁ, ଇଟା ଇ ଅଷାଢ଼କେ ବର୍ଷେ ପଖାପଖି ହେଇଗଲାନ। ଓ, ହେନ୍ତା କେଁ? ହଁ। ସବୁ ଘର୍ ଦୁଆର୍ ଢସ୍କେଇ ଦେଲେନ ସରକାର ଆସିକିରି? ଢସ୍କେଇ ଦେଲେ। ଢସ୍କେଇ ଦେଲେନ। ଆପଣମାନେ କେନ୍ ଆଡ଼େ ଅଛନ୍ ଇହାଦେ? ଇହାଦେ ଆମେ ସାଇଡ଼୍‌ରେ ଅଛୁଁ। ସାଇଡ଼୍‌ରେ ଅଛନ୍? ପଇସା ପତର୍ ଠିକ୍ ମିଲିଛେ? ପଇସା ପତର୍ ହେନ୍ତା ମିଲିଛେ, ଠିକ୍ ସେ ନି ମିଲି। ଅଧା ମିଲିଛେ, ଅଧା ନି ମିଲି। କାଁ ବୋଲୁଛନ୍ ପ୍ରଶାସନ? ପ୍ରଶାସନ କାଁ ବୋଲୁଛନ୍, ତମର୍ ଗାଁ ସବୁ କ୍ଲିୟର ହେଇଗଲା ବୋଲୁଛନ୍। କେନ୍ତା ହେନ୍ତା କହେବେ? କେନ୍ ହେନ୍ତା ତ ବୋଇଲେ, କାହାକେ ପଇସା ହେନ୍ତା କାହାକେ ଦେଇଛନ୍, କାହାକେ ନି, ଏନ୍ତା ହେଇଯାଇଛେ। ଦୁଃଖର କଥା ତାହେଲେ। ପ୍ରଶାସନ କାହାକେ ଦେଇଛନ୍, କାହାକେ ନି ବୋଇଲେ କମ୍ କଥାଟେ, ଇଟା ଭଲ୍ କଥା ନାଇଁ ସେ। ସବୁ ଗାଁକେ ଯେନ୍ତା ଦେଖୁଛନ୍, ଆପଣମାନେ ବି ଦେଖବାର୍, ପ୍ରଶାସନ ବି ଆପଣଙ୍କୁ ମାନକୁ ବି ଦେଖବାର୍ କଥା ହେନ୍ତା ବୋଲି ଆମେ ଆଶା କରୁଛୁ। ଯେ ଇନା କାଁ ସ୍କୁଲ ଥିଲା କି ନିନ? ହଁ, ସ୍କୁଲ ଥିଲା। ସ୍କୁଲ ଢସ୍କେଇ ଦିଆ ହେଇଛି କି ଅଛି? ସ୍କୁଲ ଅଛି, ବନ୍ଦ କରା ହେଇଛି। କେନ୍ ଆଡ଼େ ଅଛି ସ୍କୁଲ? ସ୍କୁଲ ସିଆଡ଼େ ଅଛେ। ସେ ମୁଡ଼ସା ଅଛେ? ସେ ମୁଡ଼ସା ଅଛେ। ଏଇନେ କାଁ କାଁ ଲୋକ୍ ଥିଲ, କେନ୍ତା ଚଲୁଥିଲ, କିନର ମେଟ୍ ମହୁଲ କେନ୍ତା ଥିଲା, କେନ୍ତା ଚଲୁଥିଲ କହୁନ୍ ତ? ସବୁ ବହୁତ ବଢ଼ିଆ ଥିଲା। ହଁ। ହଁ। ସବୁ ଚାଷୀବାସୀ ଲୋକ୍ ଥିଲ? ହଁ, ସବୁ ଚାଷୀ ଥିଲେ। କାଁ କାଁ କାଷ୍ଟର ଲୋକ୍ ଥିଲ? କଉଟ, କୁମ୍ଭାର, ସଁରା, ବିଂହାଲ, ହଁ, ଗଣା। ଇଟା କେନ୍ ପଞ୍ଚାୟତରେ ଯାଏସି? ବାରବଡ଼ିଆ ପଞ୍ଚାୟତ। ବାରବଡ଼ିଆ ପଞ୍ଚାୟତ। କେତେଟା ୱାର୍ଡ ଯାଇକିରି? ଗୁଟେ ୱାର୍ଡ ଏଟା। ଗୁଟେ ୱାର୍ଡ, ବାରବଡ଼ିଆ ପଞ୍ଚାୟତର। ତ ଇନେ ତିହାର ବାହାର ପୂଜା ପରବ୍ କେନ୍ତା କାଣା ଚଲୁଥିଲା, କାଣା କରୁଥିଲ? ତିହାର ବାହାର ବେଲେ ହେନ୍ତା ଗାଁ ପୂଜା ପୂଜି ଚଲୁଥିଲା। ହଁ। ହେନ୍ତା ନାଟ କୀର୍ତ୍ତନ କରୁଥିଲେ। ନାଟ କୀର୍ତ୍ତନ ବି ହଉଥିଲା? ହଁ। ଆଉ ଗୁଟେ କଥା କହେମି, ଯେନ୍ ମେଟ୍ ମହୁଲକେ ଛାଡ଼ିଗଲ, ବିସ୍ଥାପିତ ହେଲ ଲୋୟର ସୁକତେଲ ଲାଗି, ପାଏନ୍ ଭରି ଗଲାନ, ଇହାଦେ ଲୋୟର ସୁକତେଲ ବିସ୍ଥାପିତ ହେଲେନ ଆପଣମାନେ, ଯେନ୍ ସାଙ୍ଗ ଆପଣଙ୍କର ସାଙ୍ଗ ମିତ୍ ମେତର ଭାଇ ଦେଇ ଥିଲ, ସେ ସୁରତା ଲାଗୁଛେ? ହଁ, ସେ ଜିନିଷଟା ଲାଗଲେ ହେଲା ଆର୍ କାହାକେ ପାଇବ କେଁ? କେଡ଼େ ଦୁଃଖର କଥା। ହଁ। ମେଟ୍ ମହୁଲକେ ଛାଡ଼ିକିରି ଯିବାରଟା କମ୍ କଥାଟେ ନାଇଁ ସେ। ଆପଣମାନେ ଅନୁମାନଟେ କରୁଥିବେ, ମେଲା ହେଇ ପଡ଼ିଛେ ଗାଁ, ପୁରା ଶୂନ୍ ଶୂନ୍ ମହାଶୂନ୍, କେହନି ଆଡ଼େ ଲୋକ୍ ନି। ଇଟା ବାବୁ ଗୁଟେ ଇନେ କାଣା କରୁଥିଲେ ଯେ ଇଆଡ଼େ ପଲେଇ ଗଲେ ମତେ ଦେଖିକିରି। ଆମେ ଇନେ ଲୋକଟେ ନୁରୁଥୁନୁ, ଦୁଃଖ ସୁଖ ହେବାର୍ ଲାଗି, ଗାଁର ବାବଦରେ ଜାନବାର୍ ଲାଗି। ଆପଣଙ୍କୁ ପାଇକିରି ଆମେ ଧନ୍ୟ ହେଇଛୁ ଆଜ୍ଞା। ଦୁଇ ପଦ୍ କହେଲେ ଲୋକ୍ ଜାନଲେ ଯେ ଢେକାପାଲିର୍ ଲୋକ୍ କିହେ ନାଇନ, ସଭେ ଭିଟାମାଏଟ୍ ଛାଡ଼ି ପଲାଲେନ। ଦେଖୁଛନ୍ ଲୋକ୍ ଆପଣଙ୍କର ସେ ଭିଟାମାଏଟ୍ ଛାଡ଼ିଥିବାର୍ ଢେକାପାଲିର୍ ଦୃଶ୍ୟକେ। ପୁରା ମେଲା ପଡ଼ିଛେ ଗାଁ, ଖାଲି ଇଲେକ୍ଟ୍ରିକ୍ ଖୁଟା ମାନେ ଦିଶୁଛେ। ଠିକ୍ ଅଛେ ଆଜ୍ଞା, ଆମର୍ ନେ ମିଶିକିରି ଦୁଇ ପଦ୍ କହେଲ। ଯେନ୍ ଆଡ଼େ ବି ଯଉଛନ୍ ଆପଣ, ଯଉନ୍ ଆପଣଙ୍କର ସାଇକେଲ୍ ଇଟା ଦେଖିଥିନୁ, ଆପଣ ଯଉଥିଲେ ଅଟକାନୁ, ଅଟକିଲେ ବୋଲି ଆପଣନୁ ଦୁଇ ଚାର୍ ପଦ୍ ପାଇ ପାରନୁ। ଠିକ୍ ଅଛେ ଆଜ୍ଞା, ଯଉନ୍। ଭେଟ୍ନୁ ବୋଲି କାଏନୁ ଆଜ୍ଞାକେ ଏତ୍କି କଥା ଜାନ୍ନୁ, ଯଦି ନାଇଁ ଭେଟିଥିତୁଁ ଗାଁର୍ ବାବଦେ କିଛି ଜାନି ନାଇଁ ପାରିଥିତୁଁ। ଆଏଜ୍ ଢେକାପାଲି କୁଟେନ୍ ଶିଲା ଗାଁ ବୁଡ଼ି ଯଉଛେ ଲଏର୍ ସୁକ୍ତେଲ୍ ପ୍ରକଳ୍ପ ଥି। ଆଏଜ୍ ବି ସେ ଗାଁ ଚିହ୍ନା ବନା ଦିଶୁଛେ ଡୁଗୁ ଡୁଗୁ। ଏଟା ସେ ତୁଲସୀ ଚଉରାର୍ ତଲେ ନଡ଼ିଆ ଗଛ୍ ଇହାଦେ ବି ଡୁଗୁ ଡୁଗୁ ଦିଶୁଛନ୍। ସେ ମାଏଟ୍ ମହୁଲର୍ ସେ ଜୀବନ୍ ମେନକର୍ କଥା, ସେ ବିତେଇଥିବାର୍ ସମିଆ ମେନକର୍ କଥା ଇହାଦେ ବି ଚିହ୍ନା ବନା ହେଇ ଅଛନ୍। ପ୍ରାୟତଃ ଇଟା ମଣ୍ଡପଟେ ସରକାର୍ ବନେଇ ଦେଇଥିଲେ। କେଡ଼େ ସୁନ୍ଦର୍ ମଣ୍ଡପ, ଆପଣମାନେ ଦେଖିଥିବେ। ସେ ମଣ୍ଡପ ଥି ଇନେ ନାଟ୍ କୀର୍ତ୍ତନ, ତିହାର୍ ବାହାର୍ ହଉଥିଲା, ଗାଁ ଉଛଲି ପଡୁଥିଲା। ଆଏଜ୍ ସେ ଗାଁ ମେଟି ଗଲା, ମେଟି ଯିବା ସବୁଦିନର୍ ଲାଗି। ହଁ, ସବୁଦିନର୍ ଲାଗି। ପ୍ରାୟତଃ ଢେକାପାଲିରେ ମାଏଟ୍ ଘର୍ ମାନେ ଥିଲା, ଢବା ଘର୍, ପୁରଖା ଜୁହ୍ନା ଘର୍ ମାନେ ଥିଲା। ସେ ଢସ୍କିଲା ସମିଆ ମେନକୁ ଦେଖୁଥୁନୁ, ସେନର୍ ଚିହ୍ନା ବନାକେ ଖୁଜୁଥୁନୁ। ଆଏଜ୍ ଢେକାପାଲି ନାଇନ, ମେଟି ଯାଇଛେ, ମେଟି ଯିବା। ଇଟା ଇସ୍କୁଲ୍ ଏ, ଇସ୍କୁଲେ ଛୁଆମାନେ ପଢୁଥିଲେ। ସେ ପ୍ରକୃତିର୍ କୁଲେ କେଡ଼େ ସୁନ୍ଦର୍ ଦିଶୁଛେ ଗାଁର୍ ପରିବେଶ୍ ଦେଖୁନ୍। ଶାଗୁଆ ଗଲ୍ ଗଲ୍ ସେ ପ୍ରକୃତି। ଇସ୍କୁଲ୍ ଖାଡ଼ା ଅଛନ୍, ହେଲେ ଛୁଆମାନେ ନାଇନ। ଯେନ୍ଥି ଛୁଆମାନେ ପଢୁଥିଲେ, ଢେକାପାଲି ଭବିଷ୍ୟତ୍ ଗଢୁଥିଲା ଇସ୍କୁଲ୍, ଆଏଜ୍ ନାଇନ ଚିହ୍ନା ବନା। ହଁ, ନାଇନ, ମେଟି ଯିବା ଲୋୟର୍ ସୁକ୍ତେଲ୍ ଥି।